ଆସିଗଲା। ଆଜି ଖାସ୍ ଖାସ୍ କଲେକ୍ସନ ଦେଖାହେବା। ଏକ ନମ୍ବର କ୍ୱାଲିଟିର ନବ ପୁଠି ହେ। ଜବରଦସ୍ତ କଲେକ୍ସନ, ଷ୍ଟାଣ୍ଡାର୍ଡ ବର୍ଡର। କେତେ ଗର୍ଜିୟସ୍ ହେବା, ତାର ବ୍ଲାଉଜ ପିସ୍ ରେ ଏନ୍ତା ୱାର୍କ ଆସବା। ଏଟା ଆପଣ ଦେଖିଥିବେ ବ୍ଲାକ୍ କଫି କଲର ରେ, ଏଥର ଶାଗୁଆ କଲର ଆଇଛି, ପୁରା ନୂଆ କଲର। ଏଟା ରୂପ ଚକ୍ର, ଯେନ୍ଟା କି ମୋଷ୍ଟ ଡିମାଣ୍ଡିଂ, ପୁରା ମୋଷ୍ଟ ୟୁନିକ୍ ଶାଢ଼ୀ ଯେନ୍ କହେସନ୍, ସିଙ୍ଗଲ ସିଙ୍ଗଲ ପିସ୍ ଅଛେ। ବହୁତ ଜଲଦି ଜଲଦି ସରି ଯାସି ଏଟା ମାନେ। ଏଟା ଡିମାଣ୍ଡ ବହୁତ ହେ। କଟନ ପାଟ ତ ଆଜିକାଲି ବି ବହୁତ ଚାଲିଛେ ପୁରା। ବହୁତ ବହୁତ ଡିମାଣ୍ଡ ଚାଲିଛେ। ସବଟା ଦରକାର ହେଲା, ଦେଖୁନ୍, ଘରକେ ଆସବେ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସିଯାଇଛୁଁ ସୁମିତ ଭାଇଙ୍କର ଘରକେ। ଜୁହାର, ଜୟ ମା ସମଲେଇ। ଆଜି ଆମେ କେନ୍ ଟାଇପ୍ ର କଲେକ୍ସନ ଦେଖମା? ଆଜି ଆମେ ଟିକେ ସ୍ପେଶାଲ କଲେକ୍ସନ ମାନେ ଦେଖମା, ଦେଖ ବାହାର କରା ହେଇଛେ। ବାକି ଆମର ଦୁକାନେ 700 ଟଙ୍କା ନୁ ନେଇ କରି 13-14 ହଜାର ଟଙ୍କାରୁ ଷ୍ଟାର୍ଟ ହୋଇ, ମତଲବ ରହୁଛେ। ହଁ। ଆଉ ଗଲା ଭିଡିଓରେ ଆମେ 700 ଟଙ୍କାରୁ ପୁରା ଷ୍ଟାର୍ଟିଂ ନୁ ଭଲସେ ଦେଖାମା। ଆଜି ଭଲ ଭଲ କଲେକ୍ସନ ମାନେ ଦେଖାମା, ଯେନ୍ଟା କି ଚାଲୁନ୍ ଷ୍ଟାର୍ଟ କରମା। ଖାସ୍ ଦଶହରା ଲାଗି ନା? ହଁ, ଖାସ୍ ଦଶହରା ଲାଗି। ଏଇଟା ଦେଖୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା 2800 ଟଙ୍କା। 2800 ଟଙ୍କାରେ। ହଁ, 2800 ଟଙ୍କା। ଏଇଟା 2800 ଟଙ୍କାରେ ଦେଖୁନ୍ ଷ୍ଟାର୍ଟ ହେଇଯାଉଛି। ଏଇଟା? ହଁ। ଏଇଟା 2700 ଟଙ୍କା ଦେଖୁନ୍। ଏଇଟା ଗୋଟେ 2700 ଟଙ୍କାରେ। ଟଙ୍କା। ଆପଣଙ୍କୁ ଯେନ୍ଟା ପସନ୍ଦ ଲାଗୁଛେ ଟିକ୍ ମାରି କରି ଆମକୁ ହ୍ୱାଟ୍ସଆପ ରେ ମେସେଜ କରିଦେଲେ ଆମେ ଜାନି ପାରମୁ କେନ୍ ଶାଢ଼ୀ କହୁଛନ୍ ଆପଣ। ହଁ। ଆଉ କେନ୍ ଶାଢ଼ୀ ପସନ୍ଦ ଲାଗିଛେ। ଆଉ ଫୁଲ୍ ଫଟୋ ବି ମିଳିଯିବା। ଫୁଲ୍ ଫଟୋ ବି ମିଳିଯିବା ତୁରନ୍ତ। ଯେନ୍ ଶାଢ଼ୀର ଦରକାର ସେ ଶାଢ଼ୀର ଟିକ୍ ମାରି ଦେବେ, ତୁରନ୍ତ ଫୁଲ୍ ଫଟୋ ମିଲବା। ସବୁ ଶାଢ଼ୀର ଦିଅ କହ ବୋଇଲେ ଟିକେ ଡାଉଟ ଲାଗବା। ହଁ। ଏଇଟା ପ୍ରାଇସ୍? 2900 ଟଙ୍କା। 2900 ଟଙ୍କାରେ ଆସିଯାଉଛି। ଏଇଟା ଗୋଟେ କଲେକ୍ସନ ଦେଖୁନ୍। ଏଇଟା ଦେଖୁନ୍। ଏଇଟା ବି 2900 ଟଙ୍କା। 2900 ଟଙ୍କା ଦେଖୁନ୍। କମ୍ କମ୍ ପ୍ରାଇସ୍ ରେ ବହୁତ ସୁନ୍ଦର ସୁନ୍ଦର ଡିଜାଇନ ଆଜି ଆସିଛେ। ଏଇଟା ଦେଖୁନ୍, 2700 ଟଙ୍କା। ଏଇଟା 2700 ଟଙ୍କାରେ। ଏଇଟା ଗୋଟେ collection, red colour, yellow colour combination. ଏଇଟା 2600 ଟଙ୍କା। 2600 ଟଙ୍କାରେ ଦେଖୁନ୍। ଏଇଟା ଗୋଟେ ଆସିଗଲା, ସୁମତି କଲର କମ୍ବିନେସନ ରେ ଅଛି। ଏଇଟା 2900 ଟଙ୍କା। ଦେଖୁନ୍। 2900, ଏଇଟା ଗୋଟେ ଆସିଗଲା। ଆଜି ଖାସ୍ ଖାସ୍ କଲେକ୍ସନ ମାନେ ଦେଖାହେବା ପୁରା ଦେଖୁନ୍। ଏଇଟା 2800 ଟଙ୍କା। 2800 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ସପ୍ଟା ଡିଜାଇନ ଅଛି। 2800 ଟଙ୍କା। 2800 ଟଙ୍କାରେ ଆସିଯାଉଛି। ଏଇଟା ଗୋଟେ ଲାଇଟ୍ କଲର ରେ ଦେଖୁନ୍। କମ୍ କମ୍ ପ୍ରାଇସ୍ ରୁ କେତେ ସୁନ୍ଦର ସୁନ୍ଦର କଲେକ୍ସନ ନୂଆ ନୂଆ ଡିଜାଇନ ଉପରେ ଆସିଯାଇଛି। ଏଇଟା 3000 ଟଙ୍କା। ଏଇଟା 3000 ଟଙ୍କାରେ। ଏଇଟା ଦେଖୁନ୍, 2500 ଟଙ୍କା। ଏଇଟା 2500 ଟଙ୍କାରେ। 2500 ଟଙ୍କା, ଲାଲ କଲର। ଏଇଟା ଗୋଟେ ଆସିଗଲା ଦେଖୁନ୍, ରେଡ୍ ଆଉ ଏଇଟା ଗ୍ରୀନ କଲର କମ୍ବିନେସନ। କଲସି ଗଡୁ ଡିଜାଇନ ରେ ଅଛି ଦେଖୁନ୍। ଏଇଟା ଦେଖୁନ୍। ଏଇଟା 3000 ଟଙ୍କା। ଏଇଟା 3000 ଟଙ୍କାରେ ଆସିଗଲା। ଏଇଟା ୟେଲୋ ସେ ବ୍ଲୁ କମ୍ବିନେସନ ଦେଖୁନ୍। ଏଇଟା 2700 ଟଙ୍କା। ଏଇଟା 2700 ଟଙ୍କା। ଏଇଟା ସପ୍ଟା ପ୍ୟାଟର୍ନ ରେ ଦେଖୁନ୍। ଏଇଟାର ପ୍ରାଇସ୍ ଟା କାଣା ରହବା? ଏଇଟା 3000 ଟଙ୍କା। ଏଟାର ଆଉ ଗୋଟେ କଲର ଅପସନ ଆଇବା ଦେଖୁନ୍। ଏଇଟା ଦୁଇଟା ଆସୁଛେ। ଯୁଡେ କଲର ଅପସନ ଆଇବା। ଡିପ୍ ରେ ଆଉ ଲାଇଟ୍ ରେ, ଦୁଇଟା 3000 ଟଙ୍କାର। ହଁ, ଯାହାକେ ଯେନ୍ଟା ଭଲ ଲାଗୁଛେ ଜଲଦି ଜଲଦି ବୁକିଂ କରୁନ୍। ଏଇଟା ଗୋଟେ କଲେକ୍ସନ। ୟେଲୋ କଲର ରେ। ଏଇଟା ଆସିବା 2800 ଟଙ୍କା। ୟେଲୋ ରେ ମେରୁନ ର କମ୍ବିନେସନ ଅଛି, 2800 ଟଙ୍କା। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଏଇଟା 2700 ଟଙ୍କା। ଏଇଟା ମଝିରେ ମିଲନ ଡିଜାଇନ ଦେଇଛେ। ଏନ୍ତା ସାନ ସାନ କଲେକ୍ସନ ମାନେ ବହୁତ ଅଛି। ଆପଣ ଘରକେ ଆସିବେ ବେଲେ ହିଁ ଜାନି ପାରବେ। ଏଇଟା 2700 ଟଙ୍କା। ଏଇଟା 2700 ଟଙ୍କା। 2700 ଟଙ୍କା। ଏଇଟା ଗୋଟେ ଆସିଗଲା, ଚଉଡ଼ା ବର୍ଡର ଡିଜାଇନ ରେ ଆସିଛେ। ଏଇଟା ଗୋଟେ ଦେଖୁନ୍, ଏଇଟା 2800 ଟଙ୍କା। ଏଇଟା 2800 ଟଙ୍କାରେ ଆସିଗଲା। ଏଇଟା ଗୋଟେ ଆସିଗଲା। ଦେଖୁନ୍, ଇ ପ୍ୟାଟର୍ନ ଟା ବି ବହୁତ ବଢିଆ ଲାଗ୍ସି ପିନ୍ଧବାର୍ ଲାଗି। ଏଇଟା 2900 ଟଙ୍କା। 2900 ଟଙ୍କାରେ। ଏଇଟା ଗୋଟେ 3D pattern ଦେଖୁନ୍। 2800 ଟଙ୍କା। ଏଇଟା 2800 ଟଙ୍କାରେ। ଏଇଟା ତ ଦେଖିଲେ ବିନା ବ୍ଲାଉଜ ପିସ୍ କଲେକ୍ସନ। ଏଛେନ୍ ବ୍ଲାଉଜ ପିସ୍ କଲେକ୍ସନ ମାନେ ଦେଖୁନ୍। ହଁ। ଏଇଟା ସବୁ ମିଡିୟମ ରେଞ୍ଜ ରେ ଆସିଯାଉଛେ। ଏଇଟା ଦେଖୁନ୍, ମିଡିୟମ ରେଞ୍ଜ ରେ। ଦେଖୁନ୍, ଏଇଟା ପାଟ ଧଡ଼ି ଦେବା। ଏଇଟା ହଉଛି ତାର ଆଞ୍ଚଲ ଦେଖୁନ୍, କେତେ ବଢିଆ ଆଞ୍ଚଲ। ଆଞ୍ଚଲଟା ଦେଖୁନ୍, କେତେ ବଡ ଆଞ୍ଚଲ ଦେଇଛେ ପୁରା। ଆଉ ହାତୀ କାମ ବି ଅଛି। ବଢିଆ ଆସବା। ଏଇଟା ହଉଛି ଫୁଲ ବଡିଟା। ଫୁଲ ବଡି ଦେଖୁନ୍। ଆଉ ତାର ପ୍ରାଇସ୍ ଟା କାଣା ରହବା? ଏଟାର ପ୍ରାଇସ୍ ଟା ରହବା 4700 ଟଙ୍କାରେ। 4700 ଟଙ୍କାରେ। ଟଙ୍କା ପଡବା। ଏଟା ସେ ତିନ୍ ବର୍ଡର ମିତାଲ ଡିଜାଇନ ଅଛି ନା? ହଁ, 4700। ଏଇଟା ଗୋଟେ କଲେକ୍ସନ ଆସିଗଲା ପେରେ ପେରେରେ। ପେରେ ପେରେରେ ଦେଖୁନ୍। ଚଉଡ଼ା ବର୍ଡର ଡିଜାଇନ ରେ ପେରେ ପେରେ ଦେଇଛେ ଦେଖୁନ୍। ଏଇଟା ଗୋଟେ ୟୁନିକ୍ ଲାଗୁଛେ ପୁରା। ଏଇଟା ତାର ଆଞ୍ଚଲ। ଏଇଟା ହଉଛି ଆଞ୍ଚଲଟା, ଆଉ ଏଇଟା ହଉଛି ତାର ଏଇଟା ତାର ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସ୍ ଟା କାଣା ରହବା? ଏଟାର ପ୍ରାଇସ୍ ଟା ରହବା 5100 ଟଙ୍କା। 5100 ଟଙ୍କାରେ ଇ କଲେକ୍ସନ ଟା ମିଳିଯିବା। ନେକ୍ସଟ କଲେକ୍ସନ ତାର ବାଦ ଦେଖୁନ୍, ଏଇଟା 3D pattern ରେ। 3D pattern ରେ। ଭରି ଭରି ପୁରା କାମ ଅଛି ଦେଖୁନ୍। ହଁ, ଏଇଟା ବି ପାଟ ଧଡ଼ି ଦେବା ଦେଖୁନ୍। ଏଇଟା ହଉଛି ତାର ଆଞ୍ଚଲଟା ଦେଖୁନ୍, କେତେ ସାଫ ସାଫ କାମ ହେଇଛି ଦେଖୁନ୍। ଏଟା ଆଞ୍ଚଲ। ଇ ସବୁଥିରେ ବ୍ଲାଉଜ ପିସ୍ ଆସିଯିବା? ସବୁଥିରେ ବ୍ଲାଉଜ ପିସ୍ ଆଭେଲେବଲ ରହବା। ଯେନ୍ଥି ବ୍ଲାଉଜ ପିସ୍ ନାଇଁ ରହେ, ଏଥି ଆମେ ନିଜେ ବତେଇ ଦେମୁ କି ବ୍ଲାଉଜ ପିସ୍ ରହବା। ଆର୍ ଯେନ୍ଟା ଦେଖଉଛୁ, ସବୁଥି ବ୍ଲାଉଜ ପିସ୍ ଆସବା। ଏଇଟା 5000 ଟଙ୍କା ପଡବା। ଏଇଟା 5000 ଟଙ୍କାରେ। ହଁ। ଦେଖୁନ୍। ତାର ବାଦ ଦେଖୁନ୍, ଏଇଟା ଗୋଟେ ପାଟ ଧଡ଼ିର ଦେଖୁନ୍, ପାଟ ଧଡ଼ିର। ଇ ଶାଢ଼ୀର ବି ଡିମାଣ୍ଡ ଟା ବହୁତ ହେ ନା? ଏଟା ଡିମାଣ୍ଡ ବହୁତ ହେ। ଦେଖୁନ୍। ଏଇଟା ତାର ଆଞ୍ଚଲ ଦେଖୁନ୍। ପୁରା ୟୁନିକ୍ ଆଞ୍ଚଲ ଦେଇଛେ। ଆଉ ଫୁଲ ଏଇଟା ତାର ଫୁଲ ବଡି ଦେଖୁନ୍। ଆଉ ଇତାର ପ୍ରାଇସ୍ ଟା କାଣା ରହୁଛେ? ଇତାର ପ୍ରାଇସ୍ ଟା ରହବା 4500 ଟଙ୍କା। 4500 ଟଙ୍କାରେ ଇ କଲେକ୍ସନ ଟା ମିଲି ଯାଉଛେ। ଏଟା ଆପଣ ଦେଖିଥିବେ ବ୍ଲାକ୍ କଫି କଲର ରେ, ଏଥର ଶାଗୁଆ କଲର ଆଇଛି, ପୁରା ନୂଆ କଲର ରେ। ଇ ପ୍ୟାଟର୍ନ ଟା। ଦେଖୁନ୍, ଏଇଟା ଗୋଟେ ବହୁତ ବଢିଆ ଲାଗବା ପିନ୍ଧିଲେ। କମ୍ କମ୍ ପ୍ରାଇସ୍ ରେ ତ ବହୁତ ବଢିଆ ଲାଗୁଛେ। ଏଇଟା ପାଟ ବର୍ଡର ମିତାଲ, ପାଟ ମିତାଲ ଆଞ୍ଚଲ ଅଛି ନା, ପାଟ ଡିଜାଇନ। ପାଟ ଆଞ୍ଚଲ। ଏଟା ତାର ଫୁଲ ବଡି ଦେଖୁନ୍। ଆଉ ଏଇଟା ପ୍ରାଇସ୍ ଟା କାଣା ରହୁଛେ? ପ୍ରାଇସ୍ ରହବା 4900 ଟଙ୍କା। 4900 ଟଙ୍କାରେ। କୋଣାର୍କ ଡିଜାଇନ ଦେଖୁନ୍। ଏଟା କୋଣାର୍କ ପ୍ୟାଟର୍ନ ଆସିଗଲା। ଦେଖୁନ୍, କଫି ଉପରେ ଏଇଟା ଗୋଲ୍ଡେନ ର କାମ ହେଇଛେ। ଏଟା ଦୁଇଟା କି ତିନି ପିସ୍ ବାହାରି ଯିବା ଆରାମ ସେ। ଆରାମ ସେ ଅର୍ଡର କରବେ। ଏଇଟା ଦୁଇ ପିସ୍ କି ତିନି ପିସ୍ ଆଭେଲେବଲ ଅଛି। ଆଭେଲେବଲ ଅଛି। ଦେଖୁନ୍। ଏଟା ତାର ଆଞ୍ଚଲ ଦେଖୁନ୍, ପୁରା ୟୁନିକ୍ ଅଲଗା ଆଞ୍ଚଲ ଦେଇଛେ ଏଥର। ପୁରା ଅଲଗା ଆଞ୍ଚଲ। ଏଟା ନର୍ତ୍ତକୀ ପ୍ୟାଟର୍ନ, ଏଟା କଲସ, ପୂଜା କରା ହଉଛେ, ଏନ୍ତା ଆଞ୍ଚଲ ଦେଇଛେ। ଏଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ବଡି ଦେଖୁନ୍। ଆଉ ତାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା ଏଛେନ୍ ଯେନ୍ ପ୍ରାଇସ୍ ଅଛି କହି ଦଉଛେ, ଏଟା 4700 ଟଙ୍କା ପଡବା। 4700 ଟଙ୍କାରେ। ଏଛେନ୍ ର ପ୍ରାଇସ୍। ଏଇଟା ଅଛି ସ୍କାଏ କଲର ରେ। ସ୍କାଏ ରେ ଲାଇଟ୍ ର କମ୍ବିନେସନ, ସବଟା ଡିଜାଇନ। ଆଉ ଇତାର ଏଇଟା ହଉଛେ ଆଞ୍ଚଲଟା ତାର ଦେଖୁନ୍। ଆଉ ଫୁଲ ବଡିଟା ଟିକେ ଦେଖୁନ୍। ଏଟା ତାର ଫୁଲ ବଡି ଦେଖୁନ୍। ଆଉ ତାର ପ୍ରାଇସ୍ ଟା କାଣା ରହୁଛେ? ଏଟାର ପ୍ରାଇସ୍ ଟା ରହବା 4300 ଟଙ୍କା। 4300 ଟଙ୍କା। 3D pattern plus terracotta କାମ ରହବା ଦେଖୁନ୍। ଏଟା ପାଟ ଧଡ଼ି ବି ଆସବା। ହଁ। ଆଉ ତାର ଆଞ୍ଚଲଟା ଆମେ ଦେଖିଦେମା, ଦେଖୁନ୍। ତାର ଆଞ୍ଚଲ ଝୁଟି କାମ ହେଇଛେ ନି? ହଁ। ଏଟା ଆଞ୍ଚଲ। ଏଟା ତାର ଫୁଲ ବଡିଟା। ସବୁର ଆଞ୍ଚଲ ହେତା ଲାଗି ଦେଖା ହଉଛେ, କାଏଁ କି ଆମେ ଫଟୋ ଟିକେ ଦେଇ ନାଇଁ ପାରବାର ତ। ହଁ, ହଁ। ହେଥିଲାଗି ସବୁର ଆଞ୍ଚଲ ଦେଖା ହଉଛେ। ହେଲା, ଆପଣ ଟିକେ କୃପା କରି ଫଟୋ ନାଇଁ ମାଗବେ, ଡାଇରେକ୍ଟ ଅର୍ଡର ଦେଇଦେଲେ ବହୁତ ବଢିଆ ରହବା। ଫଟୋ ଦେବା ଲାଗି ଆମକୁ କଡ଼ା ହେଇଯାଉଛି, କାହିଁକି ଦଶହରା ଲାଗି ଆସେନ୍ ବହୁତ ବନେ ଭିଡ ଅଛି ଘର। ହେଲା, ଆମେ କେନ୍ସେ ଆଡୁ ନାଇଁ ହେଇ ପାରବା। ହଁ। ଆଉ ଆମେ ରିପ୍ଲାଏ ବି ବହୁତ ଟିକେ ଟିକେ ଲେଟ୍ ବି ରିପ୍ଲାଏ ହେଇଯାଉଛେ। ଆପଣ ଟିକେ କୋଅପରେଟ କରବେ, ବଢିଆ ରହବା। ଏଟାର ପ୍ରାଇସ୍ ଟା ରହବା 4500 ଟଙ୍କା। 4500 ଟଙ୍କା। ଅରେଞ୍ଜ କଲର ରେ ଆସିଗଲା ଦେଖୁନ୍। ଏଇଟା ଷ୍ଟାର ଡିଜାଇନ ଅଛି ନା? ହଁ, ଏଟା ତାର ଆଞ୍ଚଲ। ଆଞ୍ଚଲଟା। ଏଟାର ଫୁଲ ବଡି ଦେଖୁନ୍, ଏନ୍ତା ଦେଖୁନ୍, ଏଟା ବ୍ଲାଉଜ ପିସ୍ ହେ। ଏଟାର ଫୁଲ ବଡି ଦେଖୁନ୍, ଏଟା। ଏଟା ଗୋଟେ ଦେଖୁନ୍, ଏଟା ଫୁଲ ବଡିଟା ଦେଖୁନ୍। ହଁ। ଗମଲା ଡିଜାଇନ ଆଉ ଷ୍ଟାର ଡିଜାଇନ ରେ ଅଛି। Star design. ଆଉ ଏଟାର ପ୍ରାଇସ୍ ଟା କାଣା ରହୁଛେ? ଏଟାର ପ୍ରାଇସ୍ ଟା ରହବା 5200 ଟଙ୍କା। 5200 ଟଙ୍କା। 5200 ଟଙ୍କା ପଡବା ଏଟା। ଏଟା ଗୋଟେ ଆସିଗଲା ଦେଖୁନ୍, ସାଇନିଂ ରାମା ଗ୍ରୀନ ରେ। ଏନ୍ତା କଲେକ୍ସନ ମାନେ ତ ବହୁତ ଚାଲସି ପୁରା। ଦଶହରା ହେଇଗଲା, ଆସିଗଲାନ, ଆପଣ ମାନେ ଭାଇ ଜିତିଆର ଲାଗି ନେଇ ପାରବେ, ବହୁତ ବଢିଆ ବଢିଆ କଲେକ୍ସନ ଆଜି ଆଇଛେ। ଏଟା ଦେଖୁନ୍ ତାର ଆଞ୍ଚଲ। ଏଟା ହଉଛେ ଆଞ୍ଚଲଟା, ଆଉ ଏଟା ହଉଛେ ତାର ଏଟା ତାର ଫୁଲ ବଡି। ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା ପଡବା 4700 ଟଙ୍କା। 4700 ଟଙ୍କାରେ ଏଟା ଆସି ଯାଉଛେ। ଦେଖୁନ୍। ଦେଖୁନ୍ କେତେ ସାରା କଲେକ୍ସନ ଆଇଛେ, ପୁରା ୟୁନିକ୍ ୟୁନିକ୍ ପ୍ୟାଟର୍ନ ରେ ସବୁ ଆସିଛେ। ଏଟା ପହଲା ଅଲଗା କଲର ଆସୁଥିଲା, ଏଛେନ୍ ବ୍ଲାକ୍ ରେଡ୍ ରେ ଆଇଲାନ। ଏଟା ବି ପାଟ ଧଡ଼ି ଆସବା ଦେଖୁନ୍। ଆଞ୍ଚଲ ଆଉ ବର୍ଡର ଟା ବ୍ଲାକ୍ ଅଛେ। ବ୍ଲାକ୍ ଆସବା। ଦେଖୁନ୍। ଏଟା ହଉଛେ ଫୁଲ ଆଞ୍ଚଲଟା ତାର। ଆଉ ଏଟା ହଉଛେ ଫୁଲ ବଡିଟା। ଏଟା ମଲ୍ଟି କଲର ରେ ବି ଆସେ ନା, ଗ୍ରୀନ କଲର ଏଟା ଗ୍ରୀନ କଲର ରେ ଆସବା, ରେଡ୍ କଲର ରେ ବି ଆସେ। ଏଟାର ପ୍ରାଇସ୍, ଏଟା ତିନି କଲର ଆଭେଲେବଲ ଅଛେ। ହଁ। ଏଟାର ପ୍ରାଇସ୍ ଟା ପଡବା 4900 ଟଙ୍କା। 4900 ଟଙ୍କାରେ। ଏଟା ପରଭା ଡିଜାଇନ। ବ୍ଲୁ କଲର ରେ ଆସିଗଲା ଦେଖୁନ୍। ବ୍ଲୁ ପରଭା। ବ୍ଲୁ ରେ ରାମା ଗ୍ରୀନ ର କମ୍ବିନେସନ। ଦେଖୁନ୍। ପରଭା ଡିଜାଇନ ଦେଖୁନ୍। ଆଉ ଏଟା ଆଞ୍ଚଲଟା, ଏଟା ସେ ଡବଲ ବର୍ଡର ମିତାଲ ଆଞ୍ଚଲ ଅଛି ନା? ହଁ। ସେ ଡିଜାଇନ ଦେଇଛେ। ଆଉ ଏଟା ହଉଛେ ତାର ତାର ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କାଣା ରହୁଛେ? ଏଟାର ପ୍ରାଇସ୍ ଟା ହେବା 4400 ଟଙ୍କା। 4400 ଟଙ୍କାରେ ଏଟା ଆସି ଯାଉଛେ। ଲକ୍ଷ୍ମୀ ମିଲନ ଶାଢ଼ୀ। ଏଟା ହଉଛେ ମିଲନ ଡିଜାଇନ ରେ ଆସିଗଲା। ମିଲନ ଡିଜାଇନ, ଉପର ତଲ ସବଟା। ଏଥି ବ୍ଲାଉଜ ପିସ୍ ଆଭେଲେବଲ ନାଇଁ ରହେ। ହଁ। ମିଲନ ସବଟା ଲାଗି ନା? ହଁ। ଏଟା ତାର ଆଞ୍ଚଲ। ଆଉ ଏଟା ଫୁଲ ବଡିଟା ଦେଖିବା। ଫୁଲ ବଡି ଏନ୍ତା ଦେଖୁନ୍ ଯେ ଜାନି ପାରବେ। ଏଟା ଲକ୍ଷ୍ମୀ ଡିଜାଇନ ରେ ଅଛି। ଲକ୍ଷ୍ମୀ ଡିଜାଇନ ମିଲନ ଶାଢ଼ୀ ହେ। ଏଟା ତାର ଫୁଲ ବଡି। ଏଟା ବ୍ଲୁ କଲର, ଏଟା ଗ୍ରୀନ କଲର, ଯୁଡ଼େ କଲର ଆଭେଲେବଲ ଥିସି। ଦୁଇ କଲର ଆଭେଲେବଲ ଅଛି, ଯେନ୍ଟା କି 5700 ଟଙ୍କା ପଡବା। 5700 ଟଙ୍କାରେ। ଟଙ୍କା ପଡବା। ଅରେଞ୍ଜ ରେ ଏଟା ଅଛି, ପର୍ପଲ କଲର ର ଧଡ଼ି ଅଛି ନାଇଁ? ଧଡ଼ି ମୁହଁଟା ପର୍ପଲ କଲର ଅଛି, ଦେଖୁନ୍, ସାଇନିଂ ପର୍ପଲ। ସାଇନିଂ ବର୍ଡର ହେବା। ଏଟା ପୁରା ସେ କଟନ ପାଟ ମିତା ସାଇନ୍ ଆସୁଛି। 3D pattern shining collection. ଏଟା ତାର ଫୁଲ ବଡି। ତାର ପ୍ରାଇସ୍ ଟା ପଡବା 4200 ଟଙ୍କା। 4200 ଟଙ୍କା। ନେକ୍ସଟ କଲେକ୍ସନ, ତାର ବାଦ ଦେଖମା, ଏଇଟା ଦେଖୁନ୍, ପିଙ୍କ କଲର ରେ ଅଛି। Pink colour. ସବୁ ଶାଢ଼ୀର ତ ସାଇନିଂ ବହୁତ ବଢିଆ ଆସୁଛି। ଆଉ ଏଇଟା ସବୁ ମିଡିୟମ ରେଞ୍ଜ ରେ ଆସି ଯାଉଛି। ଏଟା ତାର ଆଞ୍ଚଲ ଦେଖୁନ୍। କେତେ ବଢିଆ ଆଞ୍ଚଲ ଦେବା। ଆଉ ଏଇଟା ହଉଛି ତାର ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କାଣା ରହୁଛି? ଏଟାର ପ୍ରାଇସ୍ ଟା ରହବା 4500 ଟଙ୍କା। 4500 ଟଙ୍କାରେ ଏଇଟା ଆସି ଯାଉଛି। ଅରେଞ୍ଜ ସାଙ୍ଗେ ଏଇଟା କଫିର combination, single border. Single border ରେ। ଷ୍ଟାଣ୍ଡାର୍ଡ ବର୍ଡର ରେ ଅଛି। ଯାହାକେ ଦରକାର ଜଲଦି ଜଲଦି ବୁକିଂ କରୁନ୍। ଏଇଟା ହଉଛି ତାର ଆଞ୍ଚଲ। ଆଞ୍ଚଲଟା, ଏଇଟା ବ୍ଲାଉଜ ପିସ୍ ଟା ଆସି ଯାଉଛି। ଏଟା ବ୍ଲାଉଜ ପିସ୍ ଟା। ଏଇଟା ସିଙ୍ଗଲ ପିସ୍ ଆଭେଲେବଲ ଅଛି କେଁ? ହଁ, ଏଇଟା ସିଙ୍ଗଲ ପିସ୍ ଆଭେଲେବଲ ଅଛି। ଏଟାର ପ୍ରାଇସ୍ ଟା ବତେଇ ଦଉଛୁ ଆପଣଙ୍କୁ। ଏଟାର ପ୍ରାଇସ୍ ଟା ହବା 5300 ଟଙ୍କା। 5300 ଟଙ୍କାରେ ଏଇଟା ଆସି ଯାଉଛି। ଏନ୍ତା ଟାଇପ ର ଆଉ ଗୋଟେ ଅଛି, ଦେଖୁନ୍। ଆଉ ଗୋଟେ କଲର ଅଛେ। ଏଇଟା ଗୋଟେ ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡର ଉପରେ ଆସିଗଲା। ଏଇଟା ବି ସେମ୍ ପ୍ରାଇସ୍ ଆଏବା, 5300 ଟଙ୍କା। ଏଇଟା ବି ସେମ୍ ପ୍ରାଇସ୍ ରହୁଛେ। 5300। ଡିଜାଇନଟା ଅଲଗା ରହୁଛେ ନା? ହଁ, ଡିଜାଇନଟା ଟିକେ ଅଲଗା ରହୁଛେ। ଆଉ ଦେଖୁନ୍, ତାର ଆଞ୍ଚଲ। ହଉଛେ ଆଞ୍ଚଲ। ଏଇଟା କୋଣାର୍କ ଡିଜାଇନ। ତାର ଫୁଲ ବଡିଟା। ଏଟାର ପ୍ରାଇସଟା? 5300। 5300 ଟଙ୍କା। ଦେଖୁନ୍, ସେମ୍ କଲର ଉପରେ ଅଛେ, ବାକି ଡିଜାଇନଟା ଅଲଗା ଅଛେ। ଏଇଟା ଯେନ୍ତା ଆପଣ ଅରେଞ୍ଜ କଲର ଦେଖିଥିଲେ, ଏଇଟା ଦେଖୁନ୍, ଏଇଟା ପର୍ପଲ କଲର ହେ। ଏଇଟା ଷ୍ଟାର ଡିଜାଇନରେ। ଷ୍ଟାର ଡିଜାଇନରେ ପର୍ପଲ କଲର ଏଇଟା। ଏଟାର ପିଙ୍କ କଲର ବି ଆଭେଲେବଲ ଅଛେ, ତିନିଟା କଲର ଆଭେଲେବଲ ଅଛେ। ତିନିଟା ଆସୁଛେ। ହଁ, 5300 ଟଙ୍କା ଏଇଟା। ଏଇଟା ଗୋଟେ କଲେକ୍ସନ ଦେଖୁନ୍, ଏଇଟା ଅଛେ କୋଣାର୍କ ଡିଜାଇନରେ। କୋଣାର୍କ ପ୍ୟାଟର୍ନରେ ଅଛେ, ମିଲନ ଡିଜାଇନ ଦେଖୁନ୍। ଆଉ ଏଇଟା ହଉଛି ତାର ଆଞ୍ଚଲଟା। ଆଞ୍ଚଲ। ଆଉ ଫୁଲ ବଡିଟା ଦେଖୁନ୍। ସାଇନିଂ ରାମା ଗ୍ରୀନରେ ଅଛେ ନା? ଏଇଟା ପଡ଼ବା 4400 ଟଙ୍କା। 4400 ଟଙ୍କାରେ ଇ କଲେକ୍ସନଟା ଆପଣମାନଙ୍କୁ ମିଲି ଯାଉଛେ। ତାର ବାଦ ଏଇଟା ଦେଖୁନ୍, ନର୍ତ୍ତକୀ ଡିଜାଇନ ଗୋଟେ। ପେରେ ପେରେ ଡିଜାଇନରେ ଅଛେ। ପେରେ ପେରେ ଡିଜାଇନରେ ନର୍ତ୍ତକୀ। ଆଉ ଏଇଟା କେତେ ଚଉଡ଼ା ବର୍ଡର ରହୁଛେ ଦେଖୁନ୍। ଏଇଟା ହଉଛି ଆଞ୍ଚଲଟା, ଝୁଟି ଡିଜାଇନ। ଏଇଟା ତାର ଫୁଲ ବଡି ଦେଖୁନ୍। ବଡ଼ ବଡ଼ ନର୍ତ୍ତକୀ କାମ ହେଇଛେ ନା? ହଁ, ଆଉ ବଡ଼ ଧଡ଼ିର କାମ ହେଇଛେ, ଏଇଟା 6000 ଟଙ୍କା ପଡ଼ବା। 6000 ଟଙ୍କାରେ ଏଇଟା ଆପଣମାନଙ୍କୁ ମିଳିଯିବା। ଆପଣ ମିଲନ ଶାଢ଼ୀ ମାନେ ଦେଖୁନ୍ ଖାଲି। ଏବେ ଆମେ ମିଲନ ଡିଜାଇନ ମିଲନ କଲେକ୍ସନ ମାନେ। ଏନ୍ତା କଲେକ୍ସନ ମାନେ ବହୁତ ଅଛେ, ବେଶୀ ଦେଖେଇ ନା ହୁଏ। ହଁ। ହେଥିଲେ ଏତ୍କି ହେଟା ଦେଖେଇ ଦେଇଛୁଁ, ବାକି ଘରକେ ଆସଲେ ଜାନି ପାରବେ। କମ୍ବିନେସନ ଅଛି। ଏଇଟା ତାର ଆଞ୍ଚଲ ହେ। ସ୍ୱସ୍ତି ଡିଜାଇନରେ ନା? ସ୍ୱସ୍ତି ଡିଜାଇନ। ଏଇଟା ହଉଛି ତାର ଫୁଲ ବଡି ଦେଖୁନ୍। ଆଉ ତାର ପ୍ରାଇସଟା କାଣା ରହୁଛି? ବ୍ଲାଉଜ ପିସ୍ ଆଭେଲେବଲ ନାଇଁ ରହେ ଦେଖୁନ୍। ଏ ମିଲନ ଲାଗି? ହଁ, ମିଲନ ଲାଗି। ଏଟାର ପ୍ରାଇସଟା ରହବା 6000 ଟଙ୍କା। 6000 ଟଙ୍କାରେ? ହଁ, ମିଲନ ଶାଢ଼ୀ। ଏଇଟା 6000 ଟଙ୍କାରେ ଆସି ଯାଉଛି। ଦେଖୁନ୍। ତାର ବାଦ ଦେଖମା, ଏଇଟା ଗୋଟେ କଲେକ୍ସନ। ଏଇଟା ଗୋଟେ ମିଲନ। ଏଇଟା ବି ମିଲନ ଡିଜାଇନ, ସିଙ୍ଗଲ ବର୍ଡରରେ। Single border. ଦେଖୁନ୍, ସବ୍ ମିଲନ ସିଙ୍ଗଲ ବର୍ଡରରେ ଆଇବା। ଯାହାକେ ଚଉଡ଼ା ବର୍ଡର, ଦୁଇ ବର୍ଡର, ତିନି ବର୍ଡର ଭଲ ନାଇଁ ଲାଗେ, ଏଇଟା ସିଙ୍ଗଲ ବର୍ଡରରେ ବେଷ୍ଟ କଲେକ୍ସନ ଏଇଟା ମିଲନ ଶାଢ଼ୀ, ଏଥି କେନ୍ସି ବ୍ଲାଉଜ ପିସ୍ ନାଇଁ ଆସେ। ଆଉ ତାର ପ୍ରାଇସଟା? ଏଟାର ପ୍ରାଇସଟା ପଡ଼ବା 7000 ଟଙ୍କା। ଦେଖୁନ୍, ପ୍ରାଇସ୍ ୱାଇଜ ଇ କଲେକ୍ସନ ମାନେ ବହୁତ ବଢ଼ିଆ ଲାଗ୍ସି ପୁରା। ଏଟାର କପଡ଼ା କ୍ୱାଲିଟି ସବକନୁ ବଢ଼ିଆ ରହେସି ଏଟା। ଏଟା 7000 ଟଙ୍କା। ସିଙ୍ଗଲ ବର୍ଡର ଉପରେ। Single border. ଏଟା ସାତ, ଏଟା ଗୋଟେ ମିଲନ ଦେଖୁନ୍। ଏଟା ବି ସେ ପେରେ ପେରେ ଟାଇପରେ ଅଛେ ନା? ପେରେ ପେରେ ଟାଇପର ମିଲନ ହେ। ପିଙ୍କ କଲର, ଏଟା ତାର ଆଞ୍ଚଲ। ଏଟା ହଉଛି ଆଞ୍ଚଲଟା, ମେରୁନ କଲରରେ ଅଛେ। ଆଉ ଏଇଟା ହଉଛି ତାର ଫୁଲ ବଡିଟା। ଦେଖୁନ୍। ଆଉ ତାର ପ୍ରାଇସଟା କାଣା ରହୁଛେ? ଏଟାର ପ୍ରାଇସଟା ରହୁଛେ 6000 ଟଙ୍କା। 6000 ଟଙ୍କାରେ ଇ କଲେକ୍ସନଟା ଆପଣମାନଙ୍କୁ ମିଳିଯିବା। ନେକ୍ସଟ କଲେକ୍ସନ ରେଡ୍ କଲର ଉପରେ ଆସିଗଲା, ରେଡ୍‌ରେ ଲାଇଟ୍‌ର କମ୍ବିନେସନ। ଏଟା ବି ମିଲନ ଦେଖୁନ୍। ଆଉ ତାର ଆମେ ଫାର୍ଷ୍ଟ ଆଞ୍ଚଲଟା ଦେଖିଦେମା, ଦେଖୁନ୍। ଏଟା ତାର ଆଞ୍ଚଲ। ଏଟା ହଉଛି ଆଞ୍ଚଲ, ଏଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସଟା? ଏଟାର ପ୍ରାଇସଟା ବି ରହବା 6000 ଟଙ୍କା। 6000 ଟଙ୍କାରେ। ହଁ। ଦେଖୁନ୍। ଏଟା ସପ୍ଟା ସପ୍ଟା ମିଲନ, ସାନ ସାନ ମିଲନ। ହଁ। ତାର ବାଦ ଏଟା ଗୋଟେ ଦେଖୁନ୍। ଏଟା ଗୋଟେ କଲେକ୍ସନ ଆସିଗଲା, ଏଟା ବି ମିଲନରେ ଆସିଗଲା। ଦେଖୁନ୍, ସବୁ ଏଟା ମିଲନ ଉପରେ ଦେଖିଦେମା ଏବେ। ଦଶରା ଲାଗି ଜଲଦି ଜଲଦି ବୁକିଂ କରୁନ୍। ଆଉ ଏତେ ବଢ଼ିଆ ବଢ଼ିଆ କଲେକ୍ସନ ତ ଆଉ କାହିଁ ବି ପାଇ ନା ପାରନ୍। ଏଟା ମୟୂର ଡିଜାଇନରେ ଆସିଗଲା। ହଁ, ଏଟା ଆଞ୍ଚଲ। ଆଉ ଏଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସଟା କାଣା ରହୁଛି? ଏଟାର ପ୍ରାଇସଟା ରହବା 6800 ଟଙ୍କା। 6800 ଟଙ୍କାରେ ଏଇଟା ଆସି ଯାଉଛି। ଦେଖୁନ୍, ସାଇନିଂ କେତେ ବଢ଼ିଆ ସାଇନିଂ ଆସୁଛି। ଆଉ ଏଇଟା ଗୋଟେ ତାର ବାଦ ଦେଖୁନ୍, ସାଇନିଂ ରାମା ଗ୍ରୀନରେ ଆସିଗଲା। ଦେଖୁନ୍। ଏଇଟା ବି ତିନି ଧାଡ଼ି ମିଲନ ଦେଇଛେ। ମିଲନ ସପ୍ଟା ଦେଇଛେ। ଏଟା ତାର ଆଞ୍ଚଲ। ଆଞ୍ଚଲଟା ତ ପୁରା ୟୁନିକ୍ ଡିଜାଇନ ଅଛି ଦେଖୁନ୍। ଆଉ ଏଇଟା ତାର ଫୁଲ ବଡି। ଫୁଲ ବଡିଟା। ଏଇଟା ଆପଣଙ୍କୁ ପଡ଼ିବା 7000 ଟଙ୍କା। 7000 ଟଙ୍କାରେ ଦେଖୁନ୍, ଏନ୍ତା କଲେକ୍ସନ ମାନେ ପିନ୍ଧିଲେ ସମସ୍ତେ ପଚରଉଥିବେ। ଏଇଟା ବି ଦେଖୁନ୍ ମିଲନ। ଏଇଟା ଗୋଟେ କଲେକ୍ସନ ଆସିଲା ମିଲନ ଉପରେ। ଏଇଟା ବି ସେ ପେରେ ପେରେ ପ୍ୟାଟର୍ନ ଉପରେ ଅଛି ନା? ମିଲନ। ତାର ତିନିଟା କଲର ଆଭେଲେବଲ ଅଛି ଦେଖୁନ୍। ତିନିଟା ଆସି ଯାଉଛି। ତିନିଟା କଲର, ହଁ। ନର୍ତ୍ତକୀ ମାନେ ଡାନ୍ସ କଲା ଷ୍ଟେପ୍ ଅଛି ଦେଖୁନ୍। ଏଇଟା ତିନିଟା କଲର ଆସି ଯାଉଛି। ଏଇଟା ଲାଇଟ୍ କଲର ଦେଖେଇ ଦଉଛି ଆପଣଙ୍କୁ। ଲାଇଟ୍ କଲରଟା ଦେଖିଦେମା, ଆଉ ବାକି ଦୁଇଟା କଲର ଅଛି, ଯେନ୍ଟା ଯାହାକେ ଭଲ ଲାଗୁଛି ଜଲଦି ଜଲଦି ବୁକିଂ କରିଦେବେ। ଏଇଟା ତାର ଆଞ୍ଚଲ। ଏଇଟା ତାର ଫୁଲ ବଡି ଦେଖୁନ୍। ଏଇଟା ହଉଛି ଫୁଲ ବଡିଟା। ଏଇଟା ଆପଣଙ୍କୁ ପଡ଼ିବା 7300 ଟଙ୍କା। 7300 ଟଙ୍କାରେ। 300 ଟଙ୍କାରେ। ଏଇଟା ତିନିଟା କଲର ଆଭେଲେବଲ ଅଛି। ଆପଣ ନେବେ ବେଲେ ତିନି କଲର ମିଳିଯିବା। ଦେଖୁନ୍, ଭିଡିଓ ଦେଖୁନ୍ ସାର୍, ଜଲଦି ଜଲଦି ବୁକିଂ କରୁନ୍, କାଏଁ କି ବହୁତ ଜଲଦି ନୁ ଷ୍ଟକ୍ ଆଉଟ୍ ହେଇଯାଏସି। ଏଇଟା ଗୋଟେ ପରୀ ମିଲନ ଦେଖୁନ୍। ଏଇଟା ଗୋଟେ ପରୀ ମିଲନରେ ଆସିଗଲା ଦେଖୁନ୍। ଆଉ ଇତାର ଇ କଲେକ୍ସନ ମାନେ ପିନ୍ଧଲେ ତ ମସ୍ତ ଲାଗବା ପୁରା। ବେଷ୍ଟ କ୍ୱାଲିଟିରେ ବେଷ୍ଟ ଡିଜାଇନ ମାନେ ଅଛି। ଏଇଟା ହଉଛି ଫୁଲ ବଡିଟା। ଫୁଲ ବଡି ଦେଖୁନ୍ କେତେ ବଢ଼ିଆ ଆସବା। ଏଇଟା ବି ପଡ଼ିବା 7300 ଟଙ୍କା। ଏଇଟା ବି 7300। 300, ହଁ। ସେମ୍ ରହୁଛି ନା ପୁରା? ସେମ୍ ରହୁଛି। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଗ୍ରୀନ ମେହେନ୍ଦି କଲର ନବଘଟି। ନବଘଟିରେ ଏଇଟା ଷ୍ଟାଣ୍ଡାର୍ଡ ବର୍ଡରରେ ଆସିଗଲା। ଏଇଟା ତାର ଆଞ୍ଚଲ। ହାତୀ ଡିଜାଇନରେ ଅଛି ନା? ଆଉ ଏଇଟା ହଉଛି ଫୁଲ ବଡିଟା। ଫୁଲ ବଡି ଦେଖୁନ୍। ଦେଖୁନ୍, କେତେ ସାଫ କାମ ହେଇଛି ଏ ନବଘଟି ଉପରେ। ଏଇଟା 6200 ଟଙ୍କା ପଡ଼ବା। 6200ରେ। 200 ପଡ଼ବା। ଏଇଟା ନେବେ ବେଲେ ଦେଖୁନ୍। ଏଇଟା ଗୋଟେ, ଏଇଟା ବି ନବଘଟି ପ୍ୟାଟର୍ନରେ ଅଛି। ଏଇଟା ଏକ ନମ୍ବର କ୍ୱାଲିଟିର ନବଘଟି ହେ। ଦେଖୁନ୍। ଆଉ ଏଇଟା ଫୁଲ ଆଞ୍ଚଲଟା ଟିକେ ଦେଖିଦେମା, ଦେଖୁନ୍। ଏଇଟା ପୁରା ସାଫ ସୁତରା କାମ ରହବା। ଏଟା ତାର ଆଞ୍ଚଲ। ଆଉ ଏଇଟା ହଉଛି ଏଇଟା ତାର ଫୁଲ ବଡି, ପୁରା ୟୁନିକ୍ କଲର ରେ ଅଛି। କଲର କମ୍ବିନେସନ ମସ୍ତ। ଏଇଟା ଆପଣଙ୍କୁ ପଡ଼ିଯିବ 7000 ଟଙ୍କା। 7000 ଟଙ୍କାରେ। ହଁ। ଏଇ ନବକୁଠିଟା। ଏଇଟା ହଉଛି 7000, ସେଟା 7200। ସେଟା 6200। ସେଟା 6200। ହଁ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ହାତୀ ଡିଜାଇନ ରେ ଆସିଗଲା। ହାତୀ ମୟୂର ଡିଜାଇନ ରେ ଅଛି। ଆଁଚଲଟା ଦେଖୁନ୍, ଆଁଚଲ କେତେ ସୁନ୍ଦର କାମ ହେଇଛି ଦେଖୁନ୍, ମୟୂର ମାନେ ବୀଣା ଉପରେ ବସିଛନ୍। ଆଉ ଏଇଟା ହଉଛି ଫୁଲ ବଡିଟା। ଫୁଲ ବଡିଟା ଦେଖୁନ୍। ଆଉ ଏଟାର ପ୍ରାଇସଟା କାଣା ରହୁଛି? ଏଟାର ପ୍ରାଇସଟା ରହବା 6500 ଟଙ୍କା। 6500 ଟଙ୍କାରେ ଏଇଟା ଆସିଯିବା। Standard border. Standard border ରେ ଆସି ଯାଉଛି। ତାର ବାଦ ଦେଖମା, ଏଇଟା ଗୋଟେ ଦେଖୁନ୍। ଏଇଟା ତ କଟନ ପାଟର ଡିଜାଇନ ଅଛି, ଦେଖୁନ୍, ଛୋଟ ଛୋଟ କାମ ପୁରା ଅଛି ଏଇଟା। ତାର ଆଁଚଲ ଦେଖୁନ୍। ଆଁଚଲଟା ଦେଖୁନ୍। ତାର ଆଁଚଲ କେତେ ଗର୍ଜିୟସ୍ ଆଇବା, ତାର ବାଦ ବ୍ଲାଉଜ ପିସ୍ ରେ ଏନ୍ତା ୱାର୍କ ଆସବା। ଓ ସିଙ୍ଗଲ ବର୍ଡର ରେ ବ୍ଲାଉଜ ପିସ୍ ୱାର୍କ। ଟେରାକୋଟା ବ୍ଲାଉଜ ପିସ୍ ୱାର୍କ ଆଇବା। ଆଉ ଏଇଟା ହଉଛି ତାର ଫୁଲ ବଡି। ଫୁଲ ବଡିଟା। ଆଉ ତାର ପ୍ରାଇସଟା କାଣା ରହୁଛି? ପ୍ରାଇସଟା ରହବା 7300 ଟଙ୍କା। 7300 ଟଙ୍କାରେ। 300 ଟଙ୍କାରେ ଆସବା ଏଇଟା। ତାର ବାଦ ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ କଲେକ୍ସନ। ଏଇଟା ସାଇନିଂ ରାମା ଗ୍ରୀନ ରେ ଅଛି ଆଉ ପିଙ୍କ କଲର କମ୍ବିନେସନ ରେ। ଏଇଟା ହଉଛି ତାର ଏଇଟା ତାର ଆଁଚଲ ଦେଖୁନ୍। ଆଁଚଲଟା ଝୁଟି ଡିଜାଇନ ରେ ଅଛି। ଆଉ ଫୁଲ ବଡିଟା ଟିକେ ଦେଖିବା। ଏଇଟା ତାର ବ୍ଲାଉଜ ପିସ୍ ରେ ଏନ୍ତା ୱାର୍କ ବି ରହବା। ଏଇଟା ବି ୱାର୍କ ଆସି ଯାଉଛି। ୱାର୍କ ଆସବା। ଆଉ ଏଇଟା ହଉଛି ତାର ଫୁଲ ବଡିଟା। ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସଟା କାଣା ରହୁଛି? ଏଟାର ପ୍ରାଇସଟା ରହବା 7500 ଟଙ୍କା। 7500 ଟଙ୍କାରେ ଏଇଟା ଆସି ଯାଉଛି। ଦେଖୁନ୍, କଲେକ୍ସନ ମାନେ ଆଜି କେତେ ସୁନ୍ଦର ସୁନ୍ଦର ଡିଜାଇନ ଆସିଛେ। ଏଇଟା ଗୋଟେ କଲେକ୍ସନ, ତାର ବାଦ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ବି ନୂଆ ଆସିଛେ, ନର୍ତକୀ ପ୍ୟାଟର୍ନ ରେ। ଦେଖୁନ୍। ଆଉ ଏତାର କେତେ ସୁନ୍ଦର କାମ ହେଇଛେ ଦେଖୁନ୍। ଏଇଟା ହଉଛି ଆଁଚଲଟା। ଆଁଚଲ। ଏଟା ଏନ୍ତା ବ୍ଲାଉଜ ପିସ୍ ରେ ଏନ୍ତା ୱାର୍କ ଆସବା ଏଇଟା ବି। ଏଇଟା ବି ବ୍ଲାଉଜ ପିସ୍ ୱାର୍କ ଆସି ଯାଉଛି। ଆଉ ଏଇଟା ହଉଛି ତାର ଫୁଲ ବଡି ଦେଖୁନ୍। ଫୁଲ ବଡିଟା ଦେଖୁନ୍। ଏଇଟା ତାର ପ୍ରାଇସଟା କାଣା ରହୁଛି? ଏଟାର ପ୍ରାଇସଟା ରହବା 6500 ଟଙ୍କା। 6500 ଟଙ୍କାରେ ଏଇଟା ଆସି ଯାଉଛି। ବ୍ଲାଉଜ ପିସ୍ ର ୱାର୍କ ବାଲା କଲେକ୍ସନ। ତାର ବାଦ ଦେଖୁନ୍ ଏଇଟା। ଏଇଟା ଗୋଟେ କଲେକ୍ସନ ଦେଖୁନ୍। ଏଇଟା ଗାଁ ଟୁ। ଗାଁ ଟୁ। ଗାଁ ଟୁ ଡିଜାଇନ ରେ ଅଛି, ଆଉ ଏଇଟା ବର୍ଡର ଅଛି ଦେଖୁନ୍। ଏଇଟା ତାର ଆଁଚଲ। ଆଉ ତାର ଫୁଲ ବଡି, ଏଥିରେ ବ୍ଲାଉଜ ପିସ୍ ଆସୁଛେ? ହଁ, ଏଥିରେ ବ୍ଲାଉଜ ପିସ୍ ଆଭେଲେବଲ ରହବା। ଆଉ ଦେଖୁନ୍, ଏଇଟା ବ୍ଲାଉଜ ପିସ୍। ଏଇଟା ବ୍ଲାଉଜ ପିସ୍ ଆସି ଯାଉଛି, ଆଉ ଏଇଟା ହଉଛି ତାର ଫୁଲ ବଡିଟା ଦେଖୁନ୍। ଏଇଟା ପଡ଼ିଯିବା 7800 ଟଙ୍କା। 7800 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଗୋଟେ ଦେଖୁନ୍। ଦେଖାମା। କେତେ ବଢିଆ କଲେକ୍ସନ, ଜବରଦସ୍ତ କଲେକ୍ସନ, ଷ୍ଟାଣ୍ଡାର୍ଡ ବର୍ଡର। ଷ୍ଟାଣ୍ଡାର୍ଡ ବର୍ଡର ରେ। ହଁ। ଏଇଟା ହଉଛି ତାର ଆଁଚଲ ଦେଖୁନ୍। ଆଁଚଲ ତ ବହୁତ ସୁନ୍ଦର ଡିଜାଇନ ଟେ ହେଇଛି ଦେଖୁନ୍। ଆଁଚଲ ଦେଖୁନ୍। ଦେଉଳି ଡିଜାଇନ ରେ ଅଛି। ନର୍ତକୀ କାମ ହେଇଛେ, ପୁରା ସାଫ କାମ ହେଇଛେ। ଏଟା ତାର ଫୁଲ ବଡି ଦେଖୁନ୍। ଆଉ ତାର ପ୍ରାଇସଟା କାଣା ରହବା? ଏଟା ପ୍ରାଇସଟା ରହବା 9000 ଟଙ୍କା। 9000 ଟଙ୍କାରେ। 9000 ଟଙ୍କା ରହବା। ପୁରା ଲେଟେଷ୍ଟ କଲେକ୍ସନ ମାନେ। ହଁ। ଦେଖୁନ୍, ଯାହାକେ ଦରକାର ଜଲଦି ଜଲଦି ବୁକିଂ କରୁନ୍। ତାର ବାଦ ଆମର ପାଖେ କଟନ ପାଟ ମାନେ ବି ଅଛି, ଦେଖୁନ୍, ଡବଲ ଧଡ଼ି। ଏଟା କଟନ ପାଟ। ଖାସ କଟନ ପାଟ ମୁଇଁ ଦେଖାମା। ଏଟା ଡବଲ ଧଡ଼ି କଟନ ପାଟ। ଦେଖୁନ୍, ଏଟା ଗୋଟେ ବହୁତ ବଢିଆ ଲାଗୁଛେ କଟନ ପାଟ ଉପରେ। ଏଟା ଛୋଟ ଛୋଟ ବୁଟି ଡିଜାଇନ ବି ଅଛି ନା? ଏଟା ତାର ଆଁଚଲ। ଏଟା ସିଙ୍ଗଲ ଧଡ଼ିରେ ଦେଖୁନ୍। ଏଟା ସିଙ୍ଗଲ ବର୍ଡର ରେ। ଆର ସାଇନିଂ ଦେଖୁନ୍, ବହୁତ ବଢିଆ ଆସୁଛେ ପୁରା। ଏଟା ଆସିଯିବା 6000 ଟଙ୍କା। 6000 ଟଙ୍କାରେ। ହଁ, ଦେଖୁନ୍, ଏଟା 6000 ଟଙ୍କାରେ ସୁମତି କଲର ରେ ବ୍ଲୁ ର କମ୍ବିନେସନ। ତାର ବାଦ ଏଟା ଦେଖୁନ୍। ଏଟା ଗୋଟେ ଆସିଗଲା, ଏଟା ଡବଲ ବର୍ଡର ରେ ଆସି ଯାଉଛି। ଏଟା ବି 6000 ଟଙ୍କା ପଡବା। ଏଟା ବି ସେମ୍ 6000 ଟଙ୍କା। ପଡବା। ତାର ବାଦ ତାର ବାଦ ଏଟା ବି ଦେଖୁନ୍, ଡବଲ ଧଡ଼ିରେ। ପିଙ୍କ କଲର ରେ। ହଁ, ପିଙ୍କ କଲର। ଏଟା ବି 6000 ଟଙ୍କା ପଡବା, ଦେଖୁନ୍। ଏଟା ବି 6000 ଟଙ୍କାରେ। ଦେଖୁନ୍, 6000 ଟଙ୍କାରେ ଏଟା ଆସି ଯାଉଛେ। ଏଟା ତ କଟନ ପାଟ ତ ଆଜିକାଲି ବି ବହୁତ ଚାଲିଛେ ପୁରା। ବହୁତ, ବହୁତ ଡିମାଣ୍ଡ ଚାଲିଛେ। ଏଟା ଗୋଟେ ଦେଖୁନ୍। ଏଟା ଗୋଟେ ଆସିଗଲା ଦେଖୁନ୍। ସିଙ୍ଗଲ ଧଡ଼ିରେ। ଏଟା ଭିଲେଜ ପ୍ୟାଟର୍ନ ଉପରେ ଅଛି ନା? ଏଟା ହଉଛି ତାର ଆଁଚଲ। ଆଁଚଲଟା ଦେଖୁନ୍। ଆଁଚଲ ତ ମସ୍ତ ଲାଗୁଛେ ପୁରା। ଏଟା ବ୍ଲାଉଜ ପିସ୍ ରେ ଏନ୍ତା ୱାର୍କ ବି ଆସବା ସିଙ୍ଗଲ ଧଡ଼ିରେ। ସିଙ୍ଗଲ ବର୍ଡର ରେ blouse piece work. Blouse piece work. Cotton ପାଟରେ। ଆଉ ସିଙ୍ଗଲ ସିଙ୍ଗଲ ପିସ୍ ଅଛି। ବହୁତ ଜଲଦି ଜଲଦି ସରି ଯାସି ଏଟା ମାନେ। ଦେଖୁନ୍, ଏଟା ଫୁଲ ବଡି। ଆଉ ତାର ପ୍ରାଇସଟା କାଣା ରହୁଛେ? ଏଟାର ପ୍ରାଇସଟା ରହବା 6500 ଟଙ୍କା। 6500 ଟଙ୍କାରେ। ଇନୁ ତ ଏନ୍ତା ବହୁତ ସାରା ବି କଲେକ୍ସନ ଅଛି। ଆପଣ ମାନେ ଯଦି ଘରକେ ଭିଜିଟ କରିବେ ତ ସବୁ ଦେଖିପାରିବେ। ଏଟା ଗୋଟେ ଦେଖୁନ୍। ଏଟା ଗୋଟେ କଲେକ୍ସନ। 6500 ଟଙ୍କା। କୋଣାର୍କ ପ୍ୟାଟର୍ନ ରେ। କୋଣାର୍କ ପ୍ୟାଟର୍ନ ରେ। ଏଟା ସେ ଷ୍ଟାଣ୍ଡାର୍ଡ ବର୍ଡର ଟାଇପ ରେ ଅଛି। ଟାଇପ ରେ ଅଛି। ଏଟା ଗୋଟେ ଦେଖୁନ୍, ସିଙ୍ଗଲ ଧଡ଼ି। ସିଙ୍ଗଲ ବର୍ଡର ରେ ଆସିଲା, ଛୋଟ ଛୋଟ କାମ ଅଛି। ଏଟା ବି 6500 ଦେଖୁନ୍। ଟେରାକୋଟା ଡିଜାଇନ, 6500। 500 ଟଙ୍କା। ତାର ବାଦ ଦେଖିଦେମା, ଏଟା ଗୋଟେ ଦେଖୁନ୍, କଟନ ପାଟ ଗଛ ଡିଜାଇନ ଉପରେ ଆସିଗଲା। ହଁ। ଗଛ ଡିଜାଇନ ରେ ଏଟା ଗୋଟେ ବହୁତ ବଢିଆ ଲାଗ୍ସି। ପୁରା ଅଲଗା ଆସବା। ଓ, ଏଟା ଫେନ୍ସି ବର୍ଡର ରେ ଆସିଗଲା। ହଁ। ଦେଖୁନ୍, ଆପଣ ମାନେ ମାଛ ବର୍ଡର ଦେଖିଥିବେ, ଏଟା ଆସିଗଲା ଫେନ୍ସି ବର୍ଡର ରେ, କଟନ ପାଟରେ। ଏଟା ତାର ଫୁଲ ବଡି ଦେଖୁନ୍। ଏନ୍ତା ଆସବା, ଏଟା 7000 ଟଙ୍କା ପଡବା। 7000 ଟଙ୍କାରେ ଏଇ କଲେକ୍ସନଟା ଆପଣଙ୍କୁ ମିଲି ଯାଉଛି। ଏଟା ସିଙ୍ଗଲ ଧଡ଼ିରେ ଅଛି ଦେଖୁନ୍। ଏଟା ବି ଆପଣଙ୍କୁ 6500 ଟଙ୍କା ପଡବା। ଏଟା 6500ରେ। 6500 ଟଙ୍କା। ଦେଖୁନ୍, ଏଟା ହଉଛେ ସେ ପତର ଡିଜାଇନ ଆଉ ଏଟା ଫୁଲ ଡିଜାଇନରେ ଅଛେ ନା? ଦେଖୁନ୍। ଏଟା ଗୋଟେ, ତାର ବାଦ ଦେଖମା। ନେକ୍ସଟ କଲେକ୍ସନଟା ଆସି ଯାଇଛେ। ଏଟା ଗୋଟେ ଦେଖୁନ୍। ଟେରାକୋଟାରେ। ଟେରାକୋଟାରେ। ଟେରାକୋଟାରେ ଏଟା ଗୋଟେ ବହୁତ ସୁନ୍ଦର ଡିଜାଇନଟେ ଅଛି, ଦେଖୁନ୍। ତାର ଆଞ୍ଚଲ। ଆଞ୍ଚଲ ତ ଛୋଟ ଛୋଟ ପୁତଲି ଟେରାକୋଟାରେ ଅଛି। ଆଉ ଏଇଟା ହଉଛି ଫୁଲ ବଡି। ଆଉ ତାର ପ୍ରାଇସ୍ ଟା କାଣା ରହୁଛେ? ପ୍ରାଇସ୍ ଟା ରହୁଛେ 7000 ଟଙ୍କା। 7000 ଟଙ୍କାରେ ଏଇଟା ଆସି ଯାଉଛେ। ଦେଖୁନ୍। ଦେଖୁନ୍, କଟନ ପାଟ ତ ପୁରା ଏଫୋର୍ଡେବଲ ପ୍ରାଇସ୍ ରେ ବି ମିଲି ଯାଏସି। ତାର ଏଇଟା ଆଉ ଗୋଟେ କଲର ଆସବା। ଦୁଇଟା କଲର। ଯୁଡ଼େ କଲର। ଦୁଇଟା କଲର ଆଭେଲେବଲ ଅଛି, ଯାହାକେ ଯେନ୍ଟା ଭଲ ଲାଗୁଛେ ଜଲଦି ଜଲଦି ବୁକିଂ କରୁନ୍। ଏଇଟା ଗୋଟେ କଲେକ୍ସନ। ଛଅ ଧଡ଼ିର ଦେଖୁନ୍। ପିଙ୍କ କଲର ରେ ଆସିଗଲା। ଛଅ ବର୍ଡର ରେ, ସିଙ୍ଗଲ ବର୍ଡର, ଡବଲ ବର୍ଡର, ଛଅ ବର୍ଡର, ସବୁ ଟାଇପ ରେ ଆସି ଯାଉଛି କଟନ ପାଟରେ। ଏଇଟା ହଉଛି ଆଞ୍ଚଲଟା, ଝୁଟି ଡିଜାଇନ ଅଛି। ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା ପଡବା 7000 ଟଙ୍କା। 7000 ଟଙ୍କାରେ ଇ କଲେକ୍ସନଟା ମିଲିଯିବା। ତାର ବାଦ ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। କଲର କମ୍ବିନେସନ ଦେଖୁନ୍ ଖାଲି। ଏ ବ୍ଲାଉଜ ପିସ୍ ର ୱାର୍କ ବାଲା ଆସବା। ଏଇଟା ବ୍ଲାଉଜ ପିସ୍ ୱାର୍କ ବାଲା ଆସି ଯାଉଛେ। ଏଟାର ଆଞ୍ଚଲଟା ଦେଖୁନ୍, କେତେ ସୁନ୍ଦର କଲେକ୍ସନ ଏଇଟା ଅଛି ଯେ। ଆଉ ଏଇଟା ହଉଛେ ବ୍ଲାଉଜ ପିସ୍ ର ବ୍ଲାଉଜ ପିସ୍ ୱାର୍କ ଅଛି। ବ୍ଲାଉଜ ପିସ୍ ୱାର୍କ ସାଙ୍ଗେ ଏଇଟା ଫୁଲ ବଡିଟା ଦେଖୁନ୍, କେତେ ଫୁଲ ବଡି ଦେଖୁନ୍, ଆଉ ଧଡ଼ି ବି ଦେଖୁନ୍, ଷ୍ଟାର ଷ୍ଟାର ଆସବା। ଏଇଟା ସେ ଶୁଆ ଶାଢ଼ୀ ଡିଜାଇନ ଅଛି ନା? ଆଉ ଏଇଟା ଷ୍ଟାର ଡିଜାଇନ ଅଛି ବର୍ଡର ରେ। ବର୍ଡର ରେ। ଏଇଟା ପଡ଼ିଯିବା 7000 ଟଙ୍କା। ଏଇଟା 7000 ଟଙ୍କାରେ। ହଁ। ମତେ ଲାଗୁଛି ପ୍ରାଇସ୍ ୱାଇଜ ଇ ଶାଢ଼ୀଟା ବଢିଆ ଅଛି ପୁରା। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ କଲେକ୍ସନ ଆସିଗଲା। ଏଇଟା ବି ଛଅ ଧଡ଼ି, ମାଛ ଧଡ଼ି ଅଛି। କୋଣାର୍କ ପ୍ୟାଟର୍ନ ରେ। ହଁ, ଏଇଟା ବି ଆପଣଙ୍କୁ 7000 ଟଙ୍କା ପଡବା। 7000 ଟଙ୍କା। ହଁ। ସେମ୍ 7000 ଟଙ୍କାରେ ଏଇଟା ଆସିଯିବା। ହେଟା ବ୍ଲାଉଜ ପିସ୍ ପ୍ଲେନ୍ ରହୁଛି ନା? ପ୍ଲେନ୍ ରହିବା। ଆଉ ଗୋଟେ ଏଇଟା ରୂପ ଚକ୍ର, ଯେନ୍ଟା କି ମୋଷ୍ଟ ଡିମାଣ୍ଡିଂ, ପୁରା ମୋଷ୍ଟ ୟୁନିକ୍ ଶାଢ଼ୀ ଯେନ୍ କହେସନ୍, ସେ ଶାଢ଼ୀ କଲେକ୍ସନ ଦେଖୁନ୍। ଏଇଟା? ହଁ। ଦେଖୁନ୍, ଏଇଟା ରୂପ ଚକ୍ର। ରୂପ ଚକ୍ର ଶାଢ଼ୀ ଦେଖୁନ୍। ଏଟାର ପହଲା ଆମେ ଆଞ୍ଚଲଟା ଦେଖିଦେମା, ଦେଖୁନ୍। ଏଇଟା ହଉଛି ଆଞ୍ଚଲଟା। ଆଞ୍ଚଲ ଦେଖୁନ୍। ଆଞ୍ଚଲ ଦେଖୁନ୍। ଆଞ୍ଚଲ, ଏଇଟା ବ୍ଲାଉଜ ପିସ୍। ସୁନ୍ଦର କାମ ହେଇଛେ। ଆଉ ତାର ଧଡ଼ି ଦେଖୁନ୍, ବର୍ଡର। ଏଟାର ବର୍ଡର ଦେଖୁନ୍, କେତେ ବଢିଆ ଲାଗୁଛେ। ହାତୀ, ମୟୂର, ହାତୀ, ମୟୂର କାମ ଅଛେ। ହାତୀ ମୟୂରରେ ପୁରା ବର୍ଡରଟା ଅଛେ। ଏଟା ତାର ଫୁଲ ବଡି ଦେଖୁନ୍। ଏଟା ହଉଛି ଫୁଲ ବଡିଟା ଦେଖିଦେବ। ରୂପ ଚକ୍ର ଶାଢ଼ୀ। ଆଉ ତାର ପ୍ରାଇସ୍ ଟା? 9500 ଟଙ୍କା ପଡବା। 9500 ଟଙ୍କାରେ ଏଇଟା ଆସିଯାଉଛି। ମୋଷ୍ଟ ଡିମାଣ୍ଡିଂ କଲେକ୍ସନ ହେ। ଆଉ ପୁରା ସିଙ୍ଗଲ ପିସ୍ ହେ, କଟନ ପାଟର। ପୁରା ମୋଷ୍ଟ ଡିମାଣ୍ଡିଂ। ଯେତେ ଜଲଦି ହଉଛେ ବୁକିଂ କର। ଏଇଟା ଗୁଟେ କଲର ଖାଲି ଅଛେ କେଁ? ଗୁଟେ କଲର, ଗୁଟେ ପିସ୍। ଏନ୍ତା ଆମର ପାଖେ ଡବଲ ଧଡ଼ି ମାନେ ବି ଅଛେ। ହଁ। ଦେଖୁନ୍, ଯେନ୍ଟା କି 5000 ଟଙ୍କା ପଡବା। ଏଇଟା 5000 ଟଙ୍କାରେ। ଦେଖୁନ୍। ଦେଖୁନ୍, ଏନ୍ତା ଡବଲ ଧଡ଼ି ମାନେ ଘରକେ ଆସବେ ବେଲେ ଜାନି ପାରବେ 5000। ଏଇଟା 5000 ଟଙ୍କା। ଇ ଡବଲ ଧଡ଼ି ମାନେ ନେବେ ବେଲେ ପାଟ ଧଡ଼ି 4200। 4200 ଟଙ୍କା। ଦେଖୁନ୍, ଏଇଟା ଅଛି ଡବଲ ବର୍ଡର ମାନେ। ଏନ୍ତା ସୂତା ଧଡ଼ି ନେବେ ବେଲେ 4000 ଟଙ୍କା ପଡବା। ଏଇଟା କମ୍ କମ୍ ପ୍ରାଇସ୍ ରେ ଡବଲ ବର୍ଡର ବି ଆସି ଯାଉଛେ। ଦେଖୁନ୍, ଇନୁ ଏନ୍ତା ବହୁତ ସାରା କଲେକ୍ସନ ଅଛି ଡବଲ ବର୍ଡର ର। ଆଉ ଏନ୍ତା ସିଙ୍ଗଲ ସପ୍ତା ମାନେ ବି ନେବେ ବେଲେ ଆମର ପାଖେ ବହୁତ ଅଛି, ଦେଖୁନ୍। ଦେଖୁନ୍, ସିଙ୍ଗଲ ସପ୍ତା ବି ଆଭେଲେବଲ ହେଇଗଲାନ। ଦେଖୁନ୍। ଏଇଟା 7000 ଟଙ୍କା ପଡବା। ଦେଖୁନ୍। ଏଇଟା ଆଭେଲେବଲ ଅଛି ସିଙ୍ଗଲ ସପ୍ତା 7000 ଟଙ୍କାରେ। ଏଇଟା ସବୁ 7000? ଏଇଟା ସବୁ 7000 ଟଙ୍କା, ଦେଖୁନ୍। ଯେନ୍ଟା ନେଲେ 7000 ଟଙ୍କା। ଦେଖୁନ୍, କେତେ ସାରା କଲର ଅପସନ ଡିଜାଇନ ରେ ଅଛି। ଏଇଟା ବି 7000। 7000, ସବୁ 7000 ଏଇଟା। ଏଇଟା ଗୋଟେ ବି 7000 ଟଙ୍କାରେ ଆସି ଯାଉଛେ। ବହୁତ ଆସବା। ଏନ୍ତା 7000 ଟଙ୍କାରେ ଏଇ ସବୁ କଲେକ୍ସନ ମାନେ ବି ଆସିଯିବା। ଏଇ ସବୁ କଲେକ୍ସନ 7000 ଟଙ୍କାରେ ଆସିଯାଉଛି। ସପ୍ତା ପ୍ୟାଟର୍ନ ମାନେ ମୁଇଁ ନାଇଁ ଦେଖେଇ। ହଁ। ସପ୍ତା ଉପ୍ତା ସବ୍ ଦେଖାସନ୍। ସପ୍ତା ଦରକାର ହେଲା ଦେଖୁନ୍, ଘରକେ ଆସବେ। ହଁ। ସବୁ ସପ୍ତା ଷ୍ଟାର, ସବୁ ଟାଇପ ର ସପ୍ତା ଆପଣଙ୍କୁ ମିଲିଯିବା ଇନୁ। ଦେଖୁନ୍, ସବୁ ଟାଇପ ର ସପ୍ତା ମିଲିଯିବା। ଆପଣ ଘରକେ ଭିଜିଟ କରବେ ଜାନି ପାରବେ। ହଁ। ତ ଫ୍ରେଣ୍ଡସ୍, ଆଜି ଲାଗି ଏତକି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍। ଜି।